ଦେଖ ତ ଇଆଡ଼କେ ଇ ଛେଲ୍‌କେ ମନା କଲାକେ ବି ଖୁଜି ଖୁଜି ଆଇଛେ, ତାର୍ ଦେହ ଠିକ୍ ନାଇଁ ନେ ଫେର୍ ବି। ଆର୍ ଶୁନ ତ, ମୁଇଁ ଇଟା ରେଡି ପେଣ୍ଟିଂ ହେଇକିନା କାଇଁ ଯାଉଛେଁ ବୋଲି ଭାବୁଛ, ପାଉଡର ଲିପଷ୍ଟିକ୍ ଲଗେଇକିନା କାହିଁ ନାଇଁ ଯିବା? ଇଟା ମୁଇଁ ଛେଲ୍ ଚରେଇ ଯିବାର୍ ଲାଗି ଘର୍ ଲକ୍ କରମି ଯେ ଚାବି ନି ଆସିଛେ। ଯେ ଆମର୍ ଛେଲ୍ ଚରେଇ ଦେସନ୍ ସେ ଆମକେ ଡାକିବେ ନାଇଁ କିଛି ନାଇଁ, ହେଥିଲାଗି ଆମେ ସୋର୍ ବି ନାଇଁ ପାଏ, ହେଥିଲାଗି ନିଜେ ଯାଉଛୁ ଆମେ ଛେଲ୍ ଚରାବାର୍ ଲାଗି। ଆଉ ନାଇଁ ଚରେଇ ଗଲେ ଭୁକେ ବି ନାଇଁ ରହିପାରନ୍ ନା। ଶଲା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ। ଆର୍ ଇ ଚିଲର୍ ପାର୍ଟି ମନକେ ବି ସାଙ୍ଗେ ନଉଛୁଁ, କାଁ ଯେ ବୋଲେ ଇ ଲୋକ୍ ଆମର୍ ସାଙ୍ଗେ ଗଲେ ଆମକେ ବୋରିଂ ନାଇଁ ଲାଗେ, କିଛି ନାଇଁ ଲାଗେ, ଭଲ୍ ଲାଗ୍‌ବା ହେଥିଲାଗି। ତ ଯିମା ଚାଲ ସବୁ ଲୋକ୍ ଛେଲ୍ ଚରାବାର୍ ଲାଗି। ଛେଲ୍ ମନକେ ତ ଚରେଇ ଆନୁ ହେଲେ ତାକର୍ ବୁଦ୍ଧି ବନା ହେଇଯାଉଛେ, କାଁ ଯେ ବୋଲେ ତାକର୍ ସାଙ୍ଗ ମାନେ କିଏ ନାଇଁ ନେ, ହେଥିଲାଗି ତାକର୍ ଖାଏବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍‌ବା। ଛେଲ୍ ମନକେ ଛାଡ଼ି ଦେନୁ ଆର୍ ଆମେ ଟିକେ ହେନେ ବଦମାସି କନୁ। ଆଉ ମୁଇଁ କେନ୍ତା ବାଡ଼ି ଗୁଟେ ଧରିଛେଁ, ଛେଲ୍ ଚରା ବାଡ଼ି। ଦେଖ କାଁ କରବ, ନାଇଁ ନେ, ଯେନ୍ତା କରି ବି କାମ୍ ଚଲୁ ଭାଇ। ଆର୍ ମୁଇଁ ଗନି ଚନା ଭାଜବା। ଆର୍ ଯେତେ ଲୋକ୍ ଯାଇଥିନୁ ସେ ଭିତରୁ ସବୁ ଲୋକ୍ କହିଲେ କାଣା ଗୁଟେ ଆନିଯ ଖାଇ ଖାଇ କରି ଛେଲ୍ ଚରାମା ବୋଲି କରି, ନାଇଁ ହେଲେ ଚନା ଚୁନି ଅଛେ ବୋଲେ ଭାଜି ଆନ ବୋଇଲେ ବୋଲେ ମୁଇଁ ଚନା ଭାଜି ଆଇଛେଁ। ଆର୍ ଦେଖ ତ ଆମେ 2-3 ଘଣ୍ଟା ଆମେ ଛେଲ୍ ଚରାନୁ ଯେ ଆମକେ କାଣା ଖାଏବାକେ ଇଚ୍ଛା ଲାଗଲା, ବୋରିଂ ବୋରିଂ ଲାଗଲା ହେ ଜାଗା। ଯେ ଡେଲି ଚରଉଛେ ଛେଲ୍ ଗା ସେ କେନ୍ତା ନାଇଁ ହଉଥିବା, ସେ କାଣା ଖାଇ କରି ରହୁଥିବା ଦିନ ସାରା ସକାଲୁ ସନ୍ଧ୍ୟା ଯାଏଁ। ତ ହେଥିର୍ ଲାଗି କି ନାଇଁ ଜିନ୍ଦଗିନେ ସବୁ କାମର ଏକ୍ସପିରିଏନ୍ସ ଥିବାର କଥା, ଯେନ୍ତା କି ଆଗେ ଯାଇକିନା ଆମକେ କିଛି ପ୍ରୋବ୍ଲେମ୍ ନାଇଁ ହେବା।